ସୋ କଲ୍ଡ ଜେଟିଏସ୍ ବା ଜୁନିୟର ଟିଚର୍ସ ମାନକର୍ ଯେନ୍ ହିତାଇ ବା ଶୁଭଚିନ୍ତକ ସୋ କଲ୍ଡ କେତେଟା ଯେନ୍ ୟୁଟ୍ୟୁବର୍ସ ଅଛନ୍, କେତେଟା ୟୁଟ୍ୟୁବର୍ସ, ତାଙ୍କର ଆଜ୍ଞା କେତେ ଖୁଜଲି, ସେମାନେ ଗୁଟେ ଓଆରବି ଆକ୍ଟକେ ପାଲନ ନାଇଁ କରାହେଇ ବୋଲିକିରି ଏଛେନ୍ ତାଙ୍କେ ଦିଶଲା। ଆର୍ ସେମାନେ ଭିଡିଓ ମାନେ ଦୁଇ ଦୁଇଟା ଚାରି ଚାରିଟା ବନେଇକିରି ଅପଲୋଡ କରିଦେଲେ, ଯେନ୍ଥିରେ ପିଲା ଫେର୍ କନଫ୍ୟୁଜ ହେଇଗଲେ ଯେ ନିଶ୍ଚିତ ଭାବରେ ଓଆରବି ଆକ୍ଟର ଏଟା ଅବମାନନା ହେଇଛେ। ଆର୍ ସେଥିର୍ଲାଗି ପିଲା ଫେର୍ ହାଇକୋର୍ଟକେ ଗଲେ। ଆର୍ ଜଣେ ସେ ପେଶାରେ ଆଡଭୋକେଟ, ତାଙ୍କର୍ ସେ ଆଡଭୋକେଟଗିରିକେ ବି ଟିକେ ଚମକାବାର୍ ଲାଗି ଆର୍ ତାଙ୍କର୍ ୟୁଟ୍ୟୁବ ଚ୍ୟାନେଲକେ ବି ଟିକେ ଦୌଡ଼ାବାର୍ ଲାଗି, ଆର୍ନିଂ କରବାର୍ ଲାଗି ସେ ବି ସେ ନର ବା ଗୁଞ୍ଜର ଅସ୍ୱତ୍ଥାମା ହତ ଭଲିଆ ଗୁଟେ ୱେରେ କହୁଛ ଯେ ତମେ ହତିଆର ନିଅ, ଲେକିନ୍ ଚୁପଚାପ ବସିକିରି ରହିଥ। ତାକେ ତମେ ବାଟ ବି ଦେଖାବ କେସ୍ କରବାର୍, ଆରୁ କହେବ ଯେ ନାଇଁ କର। ମତେ ତ ଏନ୍ତା ଲାଗ୍ସି ଯେ ଏମାନେ ୟୁଟ୍ୟୁବରେ ଖାଲି କହି ଦଉଛନ୍ କେସ୍ ନାଇଁ କର ବୋଲିକିରି, କିନ୍ତୁ ସେମାନକେ ଏମାନେ ହିଁ ପର୍ସନାଲି ଯୋଗାଯୋଗ କରିକିରି କେସ୍ କରୁଥିବେ। ସମସ୍ତଙ୍କୁ ମୋର ନମସ୍କାର। ଆଜି ସବୁଠୁ ବଡ଼ କଣ୍ଟ୍ରୋଭର୍ସିଆଲ ଟପିକ୍ ନାଉ, ଯୋଉଟା କି ଆମର ଜୁନିୟର ଟିଚର କିମ୍ବା junior teacher schematic recruitment process ବିଷୟରେ ଆମେ ଟିକେ ଡିସ୍କସନ୍ କରିବା। ମୁଁ ଏଭଳିଆ ଭିଡିଓ କେବେ ବନେଇବା ପାଇଁ ଚେଷ୍ଟା କରିନଥିଲି, କିନ୍ତୁ ମୋର ଏଜୁକେସନାଲ ଭିଡିଓସ୍ ମାନେ ଆସିବ ଆଗକୁ ବୋଲିକିରି ମୋର ଭାବନା ଥିଲା ଏବଂ ସେଥିପାଇଁ ମୋର ପ୍ରୟାସ ମଧ୍ୟ ଚାଲିଥିଲା। କିନ୍ତୁ ଆଜି ମୁଁ, ସରି, ମୁଁ ଆପଣଙ୍କଠୁ କ୍ଷମା ପ୍ରାର୍ଥନା କରୁଛି। ମୁଁ ଓଡ଼ିଆରେ ଏ ଭିଡିଓଟା ବନେଇ ପାରିବିନି, କାରଣ ମୋ ଫିଲିଙ୍ଗସଟା ମୁଁ ଭଲସେ ସେୟାର କରିପାରିବିନି। ମେ ବି ମୁଇଁ ଗୋଟେ ସମ୍ବଲପୁରିଆ ପିଲା, ସମ୍ବଲପୁରରେ ଭିଡିଓଟା ବନଉଛେଁ। ମୁଇଁ କେତେଟା ଆମର ମାନେ ରାଜନେତା ମାନଙ୍କର, ଯେତେ ବି ଆମର ରାଜନେତା ଅଛନ୍, ଯେତେ ବି ଯେନ୍ ମନ୍ତ୍ରୀ ହଉ, ଏକ୍ସ, ୱାଇ, ଜେଡ୍ ମନ୍ତ୍ରୀ ଯାଣା ବି ହଉ, ଯେହେତୁ ଏଟା ଜେଟିଏସ୍ଟା ଆମର ଶିକ୍ଷା ବିଭାଗରେ ଆସୁଛେ, ଶିକ୍ଷା ମନ୍ତ୍ରୀ ଯାହା ବି ଅଛନ୍, ସେମାନେ ବି ଗୁଟେ ଗୁଟେ ନେତା, ପଲିଟିକାଲ ଲିଡର ଯେନ୍ଟା କହେସନ୍ ଆମେ, ସେମାନଙ୍କର ଇଣ୍ଟେନସନ କାଣା ରହେସି? କେନ୍ସି ବି ଗଭର୍ଣ୍ଣମେଣ୍ଟକେ ନିଅ, କେନ୍ସି ବି ଗଭର୍ଣ୍ଣମେଣ୍ଟକେ ନିଅ, ଆମର ଯେତେବେଳେ ଜେଟିଏସ୍, ଜେଟିସି ଥିଲା, ଆମର ଜୁନିୟର ଟିଚର କଣ୍ଟ୍ରାକ୍ଚୁଆଲକେ ଆମେ ଉଠେଇଦେମୁ, ଠିକା କର୍ମଚାରୀ ଉଚ୍ଛେଦ ବୋଲିକିରି ନବୀନ ସରକାରଙ୍କର ମାନେ ଗୁଟେ ଯୋଜନାଟେ ଆନଲେ, ଡିକ୍ଲେୟାର କଲେ ସେ ଜନ୍ମ ଦିବସରେ, ଆଉ ଆଗକେ କଣ୍ଟ୍ରାକ୍ଚୁଆଲ ନାଇଁ ରହେ, ପିଲା ଖୁସି ହେଇଗଲେ। ତାରପରେ ବି ସ୍କିମାଟିକ ୱାର୍ଡଟେ ଲଗେଇଦେଲେ, ଖାଲି କଣ୍ଟ୍ରାକ୍ଚୁଆଲ ୱାର୍ଡ ଜାଗାରେ ସ୍କିମାଟିକ ୱାର୍ଡଟେ ଲାଗିଗଲା, ବାକି ଯାହା ଥିଲା ସେମ୍ ହିଁ ହେ, ଯାହା ଥିଲା ସେମ୍ ହିଁ ହେ। ବର୍ତ୍ତମାନର ଗଭର୍ଣ୍ଣମେଣ୍ଟ ଯିଏ ଆସିଛେ ଓଡ଼ିଶାରେ, ସେମାନେ ବି ବହୁତ ବଡ଼ ବଡ଼ ଢିଣ୍ଡୋରା ପିଟୁଥିଲେ ଯେ ଆମେ ଇଟା କରିଦେମୁ, ସେଟା କରିଦେମୁ। ସ୍ପେସିଆଲି ଆମର ମାନେ କଣ୍ଟ୍ରାକ୍ଚୁଆଲ ବା ସ୍କିମାଟିକ କର୍ମଚାରୀ ମାନଙ୍କର ଲାଗି ଯେ ଆଉ ଶିକ୍ଷା ବ୍ୟବସ୍ଥାକେ ଆମେ ସୁଦୃଢ଼ କରମୁ, କ୍ୱାଲିଟି ଏଜୁକେସନ ନେଇକିରି ଆମୁ, ଶିକ୍ଷକ ଗୁଟେକେ ଯଦି ଆମେ ଭଲ୍ ଯଦି ପାଉଣା ନି ଦେଲା ବୋଲେ ତାର ମାନସିକ ଭାରସାମ୍ୟ ସେ ରକ୍ଷା କରି ନି ପାରେ, ତ ସେ ଛୁଆମାନଙ୍କର ଭବିଷ୍ୟତ କେନୁ ବନାବା, କ୍ୱାଲିଟି ଏଜୁକେସନ କେନୁ ଦେଇ, ଗୁଣାତ୍ମକ ଶିକ୍ଷା କେନ୍ତା ଦେଇକିରି ଦେଇପାରବା? କିନ୍ତୁ କହୁଥିଲେ ଯେ ଆଜିକାର ଯିଏ ମୁଖ୍ୟମନ୍ତ୍ରୀ ଅଛନ୍, ସେ ଦିନେ କେନ୍ସି ମାନେ ଶିଶୁ ମନ୍ଦିର ସ୍କୁଲର ଟିଚର ଥିଲେ, ତ ସେ ଶିକ୍ଷକମାନଙ୍କର, ତାଙ୍କର ମିସେସ୍ ବି ଜଣେ ଟିଚର, ତ ସେମାନେ ଶିକ୍ଷକମାନଙ୍କର ଟିକେ ଦଶାକେ ଜାନିଛନ୍, ଆର୍ ନିଶ୍ଚିତ ଭାବରେ ଶିକ୍ଷକମାନଙ୍କର ମାନେ ସାଲେରୀ ହଉ, ଦରମା ହଉ, କିମ୍ବା ତାଙ୍କର ଯେତ୍କି ବି ଫେସିଲିଟିଜ୍ ଅଛେ, ବା ଶିକ୍ଷା ବ୍ୟବସ୍ଥାକେ କେନ୍ତା ଷ୍ଟ୍ରଙ୍ଗ କରାଯିବାର ନିଶ୍ଚିତ ଭାବରେ ଭଲ୍ ପଦକ୍ଷେପ ନେବେ ବୋଲିକିରି। କିନ୍ତୁ ଦେଖୁନ୍ ଆଜ୍ଞା, 20 ଜାନୁଆରୀରେ, ମେ ବି 20 ଜାନୁଆରୀରେ ଡକୁମେଣ୍ଟ ଭେରିଫିକେସନ ସରିଗଲା। ଆଜକେ ଫେବୃଆରୀ, ମାର୍ଚ୍ଚ, ଏପ୍ରିଲ, ମେ, ଜୁନ, ଜୁଲାଇ, ଜୁଲାଇ 20 ବିଟା ପାର ହେଇଗଲା, 6 ମାସ ବିତିଗଲା। ଜାନୁଆରୀ 20ରେ ପିଲା ଯେତେବେଲେ ଡକୁମେଣ୍ଟ ଭେରିଫିକେସନ କରି ପକାଲେ, ସେତେବେଲେ ଭାବୁଥିଲେ ଯେ ନିହାତି ଆମେ 10-15 ଦିନ ଭିତରେ ଆମେ ଚାକିରି ଖଣ୍ଡେ ପାଇଯିମୁ। କିଏ ଯେନେ ବି ପ୍ରାଇଭେଟ କମ୍ପାନୀନେ କେନେ କାମ କରୁଥିଲା, କି କିଏ ସ୍କୁଲେ କେନେ ପଢ଼ଉଥିଲା ପ୍ରାଇଭେଟଲି, ଯେନେ ବି ଦୁକାନେ କାମ କରୁଥିଲା କି ବଜାର ବାଡୁଥିଲା, ସେ ଧନ୍ଦାପଟା ବନ୍ଦ କରିଦେଲା, ସେନେ ରେଜିଗ୍ନେସନ ଦେଇଦେଲା। ଯଦି ଆମେ ଭଲ୍ ଶବ୍ଦରେ ଯଦି କହେମା, ସେନେ ରେଜିଗ୍ନେସନ ଦେଇଦେଲା, ଆର୍ ସେ ପ୍ରିପେୟାର ହେଲା ଯେ ମୁଇଁ ଜଏନ୍ କରମି ବୋଲିକିରି। କିନ୍ତୁ ଦେଖୁନ୍, ନବୀନ ସରକାର ଥିଲେ ସେତେବେଲେ, ନବୀନ ସରକାର ଥିଲା, ବିଜେଡି ସରକାର, ସେମାନେ ସେ ଶିକ୍ଷକମାନଙ୍କର କେନ୍ସି ଡିମାଣ୍ଡକେ ଆର୍ ପୂରା ନାଇଁ କରଲେ। ରେଗୁଲାର ଟିଚର ବି ଯେନ୍ ମାନେ ବି ଅଛନ୍, ତାଙ୍କର ଓପିଏସ୍ କେ ନେଇକିରି, ମାନେ ଓଲ୍ଡ ପେନସନ୍ ସ୍କିମ୍ କେ ନେଇକିରି, କିମ୍ବା ଗ୍ରେଡ୍ ପେ, ଯୋଉ 4200 ଗ୍ରେଡ୍ ପେ କେ ନେଇକିରି, କିଛି ବି ତାଙ୍କର ସ୍ୱାସ୍ଥ୍ୟ ବୀମା ହଉ, XYZ ଯେତେ ବି ଡିମାଣ୍ଡ ଥିଲା, ଅନଶୁନା ବିଲକୁଲ କରିଦେଲେ। ଆଉ ସେଥିର୍ ଲାଗି ଆଜ୍ ସେମାନେ ଅପୋଜିସନ ପାର୍ଟିରେ ଅଛନ୍, ବିରୋଧୀ ଦଳରେ ଅଛନ୍, ସରକାରରେ ଆରୁ ନାଇଁନ। ସେତେବେଲେ ଆମର ବର୍ତ୍ତମାନର ଗଭର୍ଣ୍ଣମେଣ୍ଟ ବା ବିଜେପି, ଭାରତୀୟ ଜନତା ପାର୍ଟି ଭଲ୍ ଭଲ୍ ସପନା ଦେଖାଲା। ହେନ୍ତା ହି ଆପଣମାନେ ଭଲସେ ଜାନିଛନ୍ ଯେ କେନ୍ଦ୍ରରେ ଯେନ୍ ଭାରତୀୟ ଜନତା ପାର୍ଟି ଅଛେ, ସେମାନେ ଗଭର୍ଣ୍ଣମେଣ୍ଟ ଏମ୍ପ୍ଲୟମେଣ୍ଟ ଲାଗି କେତେ ଭଲ୍ ଆନ୍, କେତେ ନୂଆ ଗଭର୍ଣ୍ଣମେଣ୍ଟ ପୋଷ୍ଟ ବା ଭ୍ୟାକେନ୍ସି କ୍ରିଏଟ୍ କରସନ୍, ପଢ଼ା ପିଲାମାନକେ କେତେ ସୁଯୋଗ ଦେସନ୍, ଆପଣମାନେ ଭଲସେ ଜାନିଛନ୍। କମ୍ ସେ କମ୍ ଲାଷ୍ଟ 5-10 ବର୍ଷନୁ ଆପଣମାନେ ଭଲସେ ଜାନିଛନ୍। ରେଲୱେ ହେଲା, ହାଲ୍ ହେଲା, ଭେଲ୍ ହେଲା, ହିନ୍ଦୁସ୍ତାନ aeronautic limited, Bharat heavy electricals limited, even if cell, airport, airlines, ସବୁକେ ପ୍ରାଇଭେଟାଇଜେସନ କରି ଦିଆହଉଛେ ଆଜ୍ଞା। ସ୍କୁଲ ମାନକେ ବି ବନ୍ଦ କରି ଦିଆହଉଛେ। ପ୍ରାଇଭେଟ ହସ୍ପିଟାଲ ମାନେ, ପ୍ରାଇଭେଟ ହସ୍ପିଟାଲ ବାଲା ମାନକେ ବେଶୀ ପ୍ରାୟୋରିଟି ଦିଆଯାଉଛେ, ଆପଣମାନେ ଜାନିଛନ୍। କିନ୍ତୁ ଯେ ବହୁତ ଦୀର୍ଘ ଦିନ ପରେ, ମାନେ 20 ବର୍ଷ, 25 ବର୍ଷ ପରେ ଯେହେତୁ ଓଡ଼ିଶାରେ ସରକାର ନୂଆ କରି ଆସିଛେ ବୋଇଲେ ନିଶ୍ଚିତ ଭାବରେ କରବା। ଯଦି ନି କରଲା ବୋଇଲେ ଆର ଥର ବଦଲି ଯିବା, ଆଉ ବଦଲିବା। ଯଦି ନି କରଲା ବୋଇଲେ ବଦଲିବା ବି, ଆପଣମାନେ ଜାନିଛନ୍। କିନ୍ତୁ ଦେଖୁନ୍ ଯେ ଆମେ ରେଗୁଲାର ଟିଚର ହିସାବରେ ରିକ୍ରୁଟମେଣ୍ଟ ଦେମୁ, ଆରୁ 40,000 ଭ୍ୟାକେନ୍ସି, କେତେବେଲେ 62,000 ଭ୍ୟାକେନ୍ସି ଅଛେ, ସବୁ ପୂରା କରମୁ। ନିଜର ଜିଲ୍ଲାରେ ତାଙ୍କେ ସୁଯୋଗ ଦିଆଯିବା, ବିଭିନ୍ନ ପ୍ରକାର ଜୁନିୟର ଟିଚର ମାନେ। ଆଉ ତ ବହୁତ ଜିନିଷ ଅଛେ, ଖାସ କରି ମୁଇଁ ଜୁନିୟର ଟିଚର ଲାଗି ମୁଇଁ ଆଜ୍ ଭିଡିଓଟା ବନଉଛେଁ। କିନ୍ତୁ ଦେଖୁନ୍, ତାଙ୍କର ସରକାର ଆସବାର ପରେ ବି, କୋର୍ଟର ଭର୍ଡିକ୍ଟ ଆସବାର ପରେ ବି 2 ମାସ ପାଖାପାଖି ହେଇଗଲାନ, ବିଲକୁଲ ପ୍ରୋସେସ ଆଗେନି। ଡକୁମେଣ୍ଟ ଭେରିଫିକେସନ ଥରେ ସରିଥିଲା, ଫିର୍ ବି ଡକୁମେଣ୍ଟ ଭେରିଫିକେସନ ଲାଗି ଡାକଲେ, କିଏ ଯଦି ରହିଯାଇଛ ବୋଇଲେ ବୋଲିକି। ସେମ୍ ଲିଷ୍ଟ, ଯେନ୍ ଲିଷ୍ଟ ଜାନୁଆରୀରେ ବାହାରିଥିଲା, ସେମ୍ ଲିଷ୍ଟ ବି ଇହାଦେ ବି ଏଇଟା ହିଁ ବାହାରିଲା। ଡକୁମେଣ୍ଟ ଭେରିଫିକେସନ ବି ସରିଗଲା, ଟେଣ୍ଟେଟିଭ ଡେଟ୍ ବି ଦେଇଦେଲେ ଯେ ଏତ୍କି ଦିନ ଭିତରେ ଆମର ମାନେ ମେରିଟ ଲିଷ୍ଟ ବାହାରବା, ଏତ୍କି ଦିନେ ରିଜେକ୍ସନ ଲାଗି ଅବଜେକ୍ସନ କରିପାରବେ, ୟା ଏତ୍କି ଦିନ ଭିତରେ ଆମର କାଉନସେଲିଂ ହେବା, ଏତ୍କି ଦିନ ଭିତରେ ଆମର ଯାହା ବି ଓରିଏଣ୍ଟେସନ ହଉ କି ଯାହା ବି, ଏତ୍କି ଦିନ ଭିତରେ ସ୍କୁଲକେ ଜଏନ୍ କରବେ ବୋଲିକିରି ଟେଣ୍ଟେଟିଭ ଡେଟ୍ ବି ଦେଇଦେଲେ। କିନ୍ତୁ ଆଜ୍ ଯେନ୍ ଲିଷ୍ଟ ବାହାରିଛେ, ସେ ଲିଷ୍ଟ ଜାନୁଆରୀରେ ବି ବାହାରିଥିଲା। ସେତେବେଲେ ଇ ସୋ କଲ୍ଡ ଜେଟିଏସ୍ ବା ଜୁନିୟର ଟିଚର୍ସ ମାନଙ୍କର ଯେନ୍ ହିତାଇ ବା ଶୁଭଚିନ୍ତକ ସୋ କଲ୍ଡ କେତେଟା ଯେନ୍ ୟୁଟ୍ୟୁବର୍ସ ଅଛନ୍, କେତେଟା ୟୁଟ୍ୟୁବର୍ସ, ତାଙ୍କର ଆଜ୍ଞା କେତେ ଖୁଜଲି, ସେମାନେ ଗୁଟେ ଓଆରଭି ଆକ୍ଟକେ ପାଲନ ନାଇଁ କରା ହେଇ ବୋଲିକିରି ଏଛେନି ତାଙ୍କେ ଦିଶଲା। ଆର୍ ସେମାନେ ଭିଡିଓ ମାନେ ଦୁଇ ଦୁଇଟା ଚାରି ଚାରିଟା ବନେଇକିରି ଅପଲୋଡ କରିଦେଲେ, ଯେନ୍ଥିରେ ପିଲା ଫେର୍ କନଫ୍ୟୁଜ ହେଇଗଲେ ଯେ ନିଶ୍ଚିତ ଭାବରେ ଓଆରଭି ଆକ୍ଟର ଏଟା ଅବମାନନା ହେଇଛେ। ଆର୍ ସେଥିର୍ଲାଗି ପିଲା ଫେର୍ ହାଇକୋର୍ଟକେ ଗଲେ ନା। ମୁଇଁ ବି ଭାବୁଥିଲି ଯେ ଭିଡିଓ ବନଉଛନ୍, ଯାହା ହଉ ଇନଫରମେସନ ଦଉଛନ୍ ଯେ ଆଜ୍ ରେଜଲ୍ଟ ବାହାରଲା, କାଏଲ୍ ଏନ୍ତା କରବ, କାଏଲ୍ ଢିମକା କରବ, ବହୁତ ବଢ଼ିଆ ଜିନିଷ କରୁଛନ୍ ବୋଲି ମୁଇଁ ବି ଭାବୁଥିଲି। ଆର୍ ଆଜ୍ ଜଣେ ଅଛନ୍, ଆଜ୍ ଜଣେ ସେ ପେଶାରେ ଆଡଭୋକେଟ୍ ଆନ୍। ତାଙ୍କର୍ ସେ ଆଡଭୋକେଟ୍ ଗିରିକେ ବି ଟିକେ ଚମକାବାର୍ ଲାଗି ଆର୍ ତାଙ୍କର୍ ୟୁଟ୍ୟୁବ ଚ୍ୟାନେଲକେ ବି ଟିକେ ଦୌଡ଼ାବାର୍ ଲାଗି, ଆର୍ନିଂ କରବାର୍ ଲାଗି ସେ ବି ସେ ନର ବା ଗୁଞ୍ଜର ଅସ୍ୱସ୍ଥମା ହତ ଭଲିଆ କହୁଛନ୍। ହେଇତେଇ ପାରେ ବି, ନାଇଁ ହେଇତେଇ ପାରେ ବି, ହେଇତେଇ ପାରେ ବି, ନାଇଁ ହେଇତେଇ ପାରେ ବି। ଆରେ ଭାଇ, ଓଆରଭି ଆକ୍ଟ ଯଦି ଅବମାନନା ହେଇଛେ, ପ୍ରମାଣ ଦିଅ ଆଉ ଭିଡିଓରେ କହ ଯେ ଇଟା ହେଇଛେ ବୋଲିକିରି। ଯଦି ଜ୍ଞାନୀ ହୋ ବୋଲେ, ହେଇଛେ ବି ନାଇଁ ହେଇଛେ ବି, ଇଟା କାଣା? ଯଦି ହେଇଥିତା ବୋଲେ ସେ ଜାନୁଆରୀ ମାସନୁ କାଁ କରି ଅବଜେକ୍ସନ ନାଇଁ କରଲେ? ଆରେ ଆଜ୍ କାଁ କରୁଛନ୍? ଯଦି ହେତ୍କି ବି ହେଇତା ୟାର, ଯଦି ତ କହି ଦଉଛନ୍ ଯେ ନାଇଁ, ଆମେ କହି ଦଉଛୁ ଇଟା ଯେ ଅବମାନନା ହେଇଥାଇ ପାରେ, ପାଲନ ନାଇଁ ହେଇଥାଇ ପାରେ, କିମ୍ବା ହେଇଥିବା ବି, କିନ୍ତୁ ଆପଣମାନେ କେସ୍ ନାଇଁ କରବେ। ଇଟା କାଣା କହୁଛ? ଗୁଟେ ୱେରେ କହୁଛ ଯେ ତମେ ହତିଆର ନିଅ, ଲେକିନ୍ ଚୁପଚାପ ବସିକିରି ରହିଥ। ତାକେ ତମେ ବାଟ ବି ଦେଖାବ କେସ୍ କରାବାର, କେସ୍ କରବାର, ଆର୍ କହେବ ଯେ ନାଇଁ କର, ହେଁ? ମତେ ତ ଏନ୍ତା ଲାଗ୍ସି ଯେ ଏମାନେ ୟୁଟ୍ୟୁବରେ ଖାଲି କହିଦଉଛନ୍ କେସ୍ ନାଇଁ କର ବୋଲିକିରି, କିନ୍ତୁ ସେମାନକେ ଇମାନେ ହିଁ ପର୍ସନାଲି ଯୋଗାଯୋଗ କରିକିରି କେସ୍ କରୁଥିବେ। ଯେତ୍କି ଭାଇ ଲିଙ୍ଗରିଂ ହେଲାନ, 93,000 ପିଲା ପ୍ରଭାବିତ ହଉଛନ୍। 93,000 ପିଲା ପରୀକ୍ଷା ଦେଇଥିଲେ, 93,000 ପିଲା ପ୍ରଭାବିତ ନାଇଁ ହେବା, 93,000 ପରିବାର। 2016ରେ ବାହାରିଥିଲା ଲାଷ୍ଟ JTS, last 2016ରେ ବାହାରିଥିଲା। ସେମାନଙ୍କୁ ଦିଆଗଲା 2018ରେ ପୋଷ୍ଟିଂ। ସେତେବେଲେ କହେଲେ 2018ରେ ଫିର୍ ସେ ଯେନ୍ ପିଲାମାନେ ଫର୍ମ ନାଇଁ ପକେଇ ପାରିଥାଇ କିମ୍ବା OTETରେ ଯଦି କ୍ୱାଲିଫାଏଡ୍ ନାଇଁ ହେଇଥିଲ, ସେମାନେ ଏବେ ଯଦି କ୍ୱାଲିଫାଏଡ୍ ହେଇଛ, ତମେ ପକେଇ ଦିଅ କହେଲେ 2018ରେ। କିନ୍ତୁ କୋର୍ଟ ଅର୍ଡର ଦେଲା ଯେ ନାଇଁ, 2017 ପିଲା ତମେ ଯଦି ପକେଇଦେବ, ତମେ ଟ୍ୟାଲେଣ୍ଟେଡ୍ ପିଲା, ସେ ହାଇକୋର୍ଟ ଅର୍ଡର ଦେଇଦେଲା, ତମେ ଟ୍ୟାଲେଣ୍ଟେଡ୍ ପିଲା, ତମର ତୁଳନାରେ ତମର আগର ବ୍ୟାଚ୍ ମାନେ ସବୁ କମ୍ ଟ୍ୟାଲେଣ୍ଟେଡ୍ ଆନ୍, ତ ତମେ ପକେଇ ନାଇଁ ପାର ଇହାଦେ। 2016ରୁ ସିଆଡ଼େ ଯିଏ ପାସ୍ ଆଉଟ୍ ହେଇଛେ, ସେମାନେ ହିଁ ପକେଇ ପାରବେ। ମାନେ ତମେ ଟ୍ୟାଲେଣ୍ଟେଡ୍, ଟ୍ୟାଲେଣ୍ଟେଡ୍ ମାନେ କ୍ୱାଲିଟି ଏଜୁକେସନ୍ ତମେ ଦେଇପାରବ, କିନ୍ତୁ ତମେ ନାଇଁ। ଯେନ୍ ମାନେ ତମନୁ କମ୍ ଟ୍ୟାଲେଣ୍ଟେଡ୍, ସେମାନକେ ସୁଯୋଗ ଦିଆଯିବା, ସେମାନେ ପକାବେ ଚାକିରି। ଆର୍ 2018ରେ ସେମାନେ ଚାକିରି କରଲେ। ଆର୍ ଇଟା ବି କହୁଛେଁ, ସେଇ ସମୟରେ ବି ଆମର୍ ବ୍ୟାଚ୍ର ବି 2017ର ବି କିଛିଟା ପିଲା ଆମକୁ ଏଲାଉ ନାଇଁ କରିକିରି ବି ସେମାନେ ପକେଇକିରି ବି ପାଇ ସାରଲେନ, ଆଉ ଇହାଦେ 6 ବରଷ ଚାକିରି କରି ସାରଲେନ। ଯଦି ଗଭର୍ଣ୍ଣମେଣ୍ଟ ତାର ବିଷୟରେ ରିସର୍ଚ୍ଚ କରବା ବୋଲି କରି ପକେଉ ଯେ 2017 ପାସ୍ ଆଉଟ୍ ପିଲା ଜଏନ୍ କରିଛନ୍ କି ନାଇଁ କରି 2018 ବ୍ୟାଚ୍ରେ। ଆମେ 17ରୁ ପାସ୍ ଆଉଟ୍, ଆଜକେ 24କେ ଇଟା 7 ବର୍ଷ ହେଇଗଲା ଆଜ୍ଞା। ପାଠ ବି ଟଚ୍ ନୁ ପଳେଇ ଗଲାନ। ସେ ସ୍କିଲ୍ ତ ଛାଡ଼ି ଦିଅ। ହେଁ? କିଏ କେନ୍ ପ୍ଲାଣ୍ଟ ନେ କାମ କରୁଛେ, କିଏ ଡ୍ରାଇଭର ହେଇଛେ, କିଏ କେନ୍ ଦୁକାନ ଠାନେ କାମ କରୁଛେ, କିଏ କାଁ ଏଜେଣ୍ଟ ବନିଛେ, କିଏ ଟ୍ୟୁସନ୍ ଦଉଛେ ଘରକେ ଘର, କିଏ ଇଂଲିଶ ମିଡିୟମ ନେ ପଢ଼ଉଛେ ଟଙ୍କା 3500 କି 3000ରେ, ସରସ୍ୱତୀ ବିଦ୍ୟା ମନ୍ଦିରରେ, କନଭେଣ୍ଟ ସ୍କୁଲରେ। ଆର୍ ଇହାଦେ ସମସ୍ତେ ସମସ୍ତଙ୍କର କାମ ଛାଡ଼ି ଦେଇଛନ୍। 2017 ପାସ୍ ଆଉଟ୍ ପିଲା। ଏ ଭାବନି ଯେ ମାନେ 25 ବର୍ଷିଆ କି 24 ବର୍ଷିଆ କି 22 ବର୍ଷିଆ ଖାଲି ଛୁଆମାନେ ଏଇଟା ମାନେ JTSରେ ଅଛନ୍ ବୋଲିକିରି। 30-35 ବର୍ଷିଆ ପିଲା ବି ପାଇଛନ୍, ଯାହାର ଛୁଆ ପିଲା ବି ଅଲରେଡି ଅଛେ। ସେମାନେ ବି କାମ ଧାମ ଛାଡ଼ିକିରି ଚାକିରି ଖଣ୍ଡେ ପାଇମୁ ବୋଲିକିରି ରେଡି ଥିଲେ। ଲାଷ୍ଟ 6 ମାସରୁ କେତେ ମେଣ୍ଟାଲି ଡିପ୍ରେସ୍ ହେଲେନ, ଫାଇନାନ୍ସିଆଲି କେତେ ଡିପ୍ରେସ୍ ହେଲେନ, କେତେ ତଲକେ ପଲେଇ ଗଲେନ। ଏତେ ମହେଙ୍ଗାଇରେ ଚାଉଲ ଗୁଟେ କିଲୋକେ 40-45 ଟଙ୍କାରୁ କେବେ କମରେ ନାଇଁ ମିଲବାର୍। କାମ ନାଇଁ ଆଜ୍ଞା। ଛୁଆ ପିଲା, ମା ବୁଆ, ସମସ୍ତଙ୍କର ଜିମ୍ମେଦାରୀ। ଆଗକେ କିଏ ଯଦି କିଛି ବି କାହାର ଯଦି ଅସୁବିଧା ହେଇଗଲା ବେଲେ ମୁଇଁ ସେ ଦୁଇ ଜଣ ୟୁଟ୍ୟୁବର୍ସକେ କହିଦେଉଛେଁ, ଯିଏ ଫାଷ୍ଟ ୟୁଟ୍ୟୁବରେ ଇଟା ଛାଡ଼ିଥିଲା ଯେ ଇଟା ଗଲତ ଅଛେ ବୋଲିକିରି, ସୋ କଲ୍ଡ, ସେ ତ ଗୁଟେ ଟିଚର ହେ। କେତେବେଲେ ସେ ସମୟ ପାଏସି ଯେ ଚାରଟା ପାଞ୍ଚଟା ଦିନକ ଭିଡିଓ ବନଉଛେ, ଚାରଟା ପାଞ୍ଚଟା ଦିନକ ଭିଡିଓ ବନଉଛେ? କେତେବେଲେ ସେ କଣ୍ଟେଣ୍ଟ କ୍ରିଏଟ୍ କରସି, କେତେବେଲେ ସେ କଣ୍ଟେଣ୍ଟ ଉପରେ ସେ ଲେଖାଲୁଖି କରସି, ରିସର୍ଚ୍ଚ କେତେବେଲେ କରସି, ଭିଡିଓ କେତେବେଲେ କରସି, ଏଡିଟିଂ କେତେବେଲେ କରସି, ସ୍କୁଲ ନେ କେତେବେଲେ ପଢ଼ାସି? ଚାରଟା ପାଞ୍ଚଟା ଦିନକ ଭିଡିଓ ବନଉଛେ। କାଏଁ କ୍ୱାଲିଟି ଏଜୁକେସନ ସେ ଦଉଥିବା ଗୁଟେ ଟିଚର ହେଇକିରି? ଏତେ କନଫ୍ୟୁଜନ ଡାଲି ଦେଲା। ତାରପରେ ବି ଯିଏ ଗୁଟେ ମାନେ ବୁଦ୍ଧିଜୀବୀ ଆଡଭୋକେଟ ଜଣେ ଅଛନ୍, ସେ ବି ସମସ୍ତଙ୍କର ଲାଗି ଇନ୍ସପିରେସନ ଥିଲେ ଯେ ନା, ବହୁତ ବଢ଼ିଆ ଲୋକଟେ, ସମସ୍ତଙ୍କର ନ୍ୟାୟ ଲାଗି ଲଢୁଛନ୍। ଆରେ ଭାଇ, ଜଏନିଂଟା ହେଇକେ ଦେଇଛି ତ, ତମେ ବି ତ ଜାନି ନାଇଁ ନା ଯେ ORV act ଗଲତ ଅଛେ କି ସହି ଅଛେ, କେହି ବି ଠିକ ସେ ଇ ବିଷୟରେ ଜାନି ନାଇଁ, କେହି ବି ନାଇଁ ଜାନି। ଇଭିନ୍ ଓସେପାକେ ବି ଜଣା ନାଇଁନ। ଜଏନିଂଟା ହେଇକେ ଦେଇଛି ତ, ତାରପରେ ରେକ୍ଟିଫାଏ କରିଥ। ହେନ୍ତା ହିଁ 12-13 ହଜାର ଜଏନିଂ କରବେ ପିଲା। ଆର୍ ଫେର୍ 7000 ଖାଲି ରହିଛେ। ସେ ପିଲାମାନେ ଯଦି ଜଏନ୍ କରିଥିତେ, ଯେନ୍ ମାନେ not eligible ପିଲା ବି ଜଏନ୍ କରିଥିତେ, ହେଲେ ସେତେବେଲେ ହକ୍ଟେ ରଖି ପାରତେ ସରକାର ନାଇଁ ଯେ, ନାଇଁ, ଆମକେ ତ ଦେଲନ, ଆମେ କରମୁ। ଆର୍ ସେ ପିଲାମାନକେ ଯଦି ଏଲିଜିବୁଲ୍ ଆନିଦେଲେ, ସେମାନକେ ବି ଦିଅ, ଭ୍ୟାକେନ୍ସି ତ ହେନ୍ତା ହିଁ ଅଛେ। କେତେ ଦିନ ଲିଙ୍ଗରିଂ କରାବ? ଚାହୁଁଛ କାଏଁ ଯେ ଆମର ପିଲା ସୁଇସାଇଡ୍ କରବେ ବୋଲିକିରି? ମୁଇଁ ଇ ପ୍ରକାର ଭିଡିଓ ବନାବା ଲାଗି ବିଲକୁଲ ବି ଇଣ୍ଟରେଷ୍ଟେଡ୍ ନାଇଁ ଥାଇ। ମୁଇଁ ଏଜୁକେସନାଲ ଭିଡିଓ ବନାବାର୍ ଲାଗି ଥିଲି। ମୋର୍ କ୍ୱାଲିଫିକେସନ ବିଷୟରେ ମୁଇଁ କିଛି କହେବାର୍ ଲାଗି ନାଇଁ ଚାହେଁବାର୍, କିନ୍ତୁ ଇମାନଙ୍କର ମୁଇଁ ଦେଖୁଛେଁ ୟୁଟ୍ୟୁବରୁ ଆର୍ନିଂ, ସେମାନେ ବହୁତ ପ୍ରକାର ଭିଡିଓ ଦଉଛନ୍, ଅଲଗା କେନ୍ସି ରିକ୍ରୁଟମେଣ୍ଟ, ଅଲଗା କେନ୍ସି ମାନେ ଆଇଡିଆ, ଅଲଗା କେନ୍ସି ବି କଣ୍ଟେଣ୍ଟକେ ନେଇକିରି ଭିଡିଓ ବନଉଛନ୍, ବିଲକୁଲ ବି ଭ୍ୟୁଜ୍ ନାଇଁ ଯିବାର୍, ବିଲକୁଲ ବି ଭ୍ୟୁଜ୍ ନାଇଁ ଯିବାର୍। ଜେଟିର ପକେଇ ଦଉନ୍ କି ଧାଏଁ ଧାଏଁ ଯାଉଛେ, ଲୋକ୍ ଦେଖୁଛନ୍ କାଣାରେ ଗୁଟେ ନୂଆ ଜିନିଷଟେ ଆସିଗଲା କେଁ, ନୂଆ କିଛି ଆସଲା କେଁ ଅପଡେଟ୍। ପଇସା କମାବାର୍ ଲାଗି ୟୁଟ୍ୟୁବର ହେଇକରି ପଇସା କମାବାର୍ ଲାଗି ବି ତମେ ମାନେ ଚାହୁଁଛ, ଆର୍ ଇଆଡ଼େ ତମର ଧନ୍ଦା ପଟା ବି ଚଲାବାର୍ ଲାଗି ଚାହୁଁଛ। ଭାଇ, ମୁଇଁ ସମସ୍ତଙ୍କୁ ଅନୁରୋଧ କରୁଛେଁ, ଇ ଜେଟି ଲେଖେ, ଜେଟିଏସ୍ ଲେଖେ ଏତ୍କି ସେନ୍ସିଟିଭ୍, ଏତେ ସେନ୍ସିଟିଭ୍ ଇସ୍ୟୁ ହେଇଗଲାନ ଇଟା। ଇଥିରେ ଆପଣମାନେ କେନ୍ସି ବି ଭିଡ଼ିଓ ନାଇଁ ବନଉନ୍। ଯେନ୍ଟା ବି ଗଭର୍ନମେଣ୍ଟ ଅର୍ଡର ଦଉଛନ୍, ଆମେ ଜାନି ପାରମୁନ ଯେ ଆଜି ରେଜଲ୍ଟ ବାହାରଲା, ଆଜି କାଉନସିଲିଂ ଅଛେ, ଆମେ ଜାନି ପାରମୁନ। ତମେମାନେ ଆମର ଉପରେ ଦୟା ନାଇଁ କର। ପିଲାମାନକେ ଚାକିରି କରିକେ ଦିଅ, ନାଇଲେ ଆତ୍ମହତ୍ୟା କରିକିରି ମରବାରଟା ତ ବହୁତ ଦୂରର କଥା, ଭୁକେ ମରିଯିବେ ତାଙ୍କର ଘରର ଲୋକ୍, ତାଙ୍କର ପରିବାର। ଏଥିରେ ଇ 12-14 ହଜାର ଯେନ୍ ପାଇବେ ପିଲା, ହେତ୍କି ଲୋକ୍ ପ୍ରଭାବିତ ନିନ ଆଜ୍ଞା। 93,000 ପିଲା ଯେନ୍ ଆସ୍ପିରାଣ୍ଟସ୍ ଅଛନ୍ ବା ଆଶାୟୀ ଅଛନ୍, ସମସ୍ତେ ପ୍ରଭାବିତ। କାଁଜେ ଇ ରିକ୍ରୁଟମେଣ୍ଟ ସରିଗଲେ ନେକ୍ସଟ ଭ୍ୟାକେନ୍ସି ଆସବା। ଆପଣମାନେ ବୁଝବାର୍ ଲାଗି ଚେଷ୍ଟା କରୁନ୍ ଗୁଟେ ଜେଟିର ଇମୋସନ୍କେ, ତାର୍ ଫିଲିଙ୍ଗସକେ, ତାର୍ ଟ୍ୟାଲେଣ୍ଟକେ, ତାର୍ କ୍ୱାଲିଫିକେସନ୍କେ, ତାର୍ ହାର୍ଡ ଲେବରିଂକେ, ତାର୍ ଇଣ୍ଟେନସନ୍କେ। ସ୍କୁଲରେ ବି ପଢ଼ାବାର୍ ଲାଗି ଟିଚର ନାଇଁନ, ଛୁଆମାନଙ୍କର ହାଲତ ବି ଖରାପ ହେଇଗଲାନ। କାଣା ପଢ଼ାବାର୍ ଲାଗି ଗୁଟେ ସ୍କୁଲରେ ପାଞ୍ଚଟା, ଛଅଟା, ସାତଟା, ଆଠଟା କ୍ଲାସ୍, ଜଣେ କି ଦୁଇ ଜଣ ଟିଚର। ସେମାନଙ୍କୁ ତ ସଖଲିକିରି ବସାବାରଟା ଅଡୁଆ ଏ। ପଢ଼ାବେ କେନ୍? କାଗଜ ପତ୍ର ଡକୁମେଣ୍ଟେସନ କାମ କରବାର୍ ଥି। ହେଁ? ଯେନ୍ମାନେ ବି ୟୁଟ୍ୟୁବର୍ସ ଅଛ ଭାଇ, ସମସ୍ତଙ୍କୁ ମୋର ଅନୁରୋଧ ହେ, ଇ ବିଷୟକେ ନେଇକିରି ଆର୍ କିଛି ବି ଘଣ୍ଟା ଘୁଣ୍ଟି ନାଇଁ କର। ରିକ୍ରୁଟମେଣ୍ଟକେ ହେଇକେ ଦିଅ। ଏନ୍ତା ନାଇଁ ହଉ ଯେ ଲିଙ୍ଗରିଂ ହଉନ୍ ହଉନ୍ ହେଇ ହଉନ୍, ଲାଷ୍ଟକେ କ୍ୟାନସେଲ୍ ହେଇଗଲା, କାଣା ହେଇଗଲା, ଜଣେ ଦୁଇ ଜଣ କେନ୍ଦି ସୁସାଇଡ୍ କରିଦେଲେ। ଭଗବାନ ତମକେ ମନକେ ମାଫ ନାଇଁ କରେ। ସବୁବେଲେ ଭଗବାନଙ୍କର ନାମ ନେଇକିରି କହୁଛ, ଜୟ ଜଗନ୍ନାଥ, ଜଗନ୍ନାଥ ମହାପ୍ରଭୁ ସାହା ହେବେ, ଆଶୀର୍ବାଦ ଦେବେ। ହେଁ? ଡର ରେ, ଭଗବାନକେ ଡର। କେତେଟା ପିଲାଙ୍କର ଭବିଷ୍ୟତକେ ତମେ ଖିଲବାଡ଼ କରୁଛ, ସେ ଜିନିଷକେ ଚେଷ୍ଟା କର ବୁଝବାର୍ ଲାଗି। ଆର୍ ଏମାନେ ଯେତ୍କି ବି ଭିଡ଼ିଓ ବନଉଛନ୍ ଭାଇ, ଜେଟିଏସ୍କେ ନେଇକିରି ଯେନ୍ ନେଗେଟିଭ୍ ରୁମର୍ସ ମାନେ ଯେନ୍ କ୍ରିଏଟ୍ କରୁଛନ୍, କନଫ୍ୟୁଜନ୍ କ୍ରିଏଟ୍ କରୁଛନ୍, ଏମାନଙ୍କର ଭିଡ଼ିଓ ଦେଖୁନ୍ କି ରିପୋର୍ଟ ମାର, ଏମାନଙ୍କର ଚ୍ୟାନେଲ୍ ନୁ ବ୍ଲକ୍ କରିଦିଅ। ନାଇଲେ ଡିପ୍ରେସନରେ ଯାଇକିରି ନା ତମେ ମାନେ ବି କିଛି ନା କିଛି କରିଦେବ। ଆର୍ ସରକାରକେ ବି ମୋର୍ ଗୁଜାରିଶ ହେ ଯେ ଆପଣମାନେ ଯେନ୍ ପ୍ରତିଶ୍ରୁତି ଦେଇଥିଲେ କ୍ୱାଲିଟି ଏଜୁକେସନ୍ ଲାଗି, ନୂଆ ରିକ୍ରୁଟମେଣ୍ଟ ଲାଗି, ହେ ଜିନିଷକେ ଟିକେ ଧ୍ୟାନ ଦଉନ୍। ନହେଲେ अभी भी टाइगर जिंदा है। ନବୀନ ବାବୁ ଏବେ ବି ଅପୋଜିସନରେ ଅଛନ୍। ସେଡୋ କ୍ୟାବିନେଟ୍ ତିଆର କଲେନ ଆପଣମାନେ। ଆପଣମାନେ କେନ୍ତା ରାଜ୍ୟ ଚଲାବେ ଯେ ଆପଣମାନଙ୍କର ଆଇଡିଆ ନାଇଁ ନ। ତାଙ୍କର ନିର୍ଦ୍ଦେଶ ନେଇକିରି ଆପଣ ଚଲଉଛନ୍ କି ଚଲାବେ? ଟିକେ ବି ଗଲତି କଲେ ନା, ନବୀନ ବାବୁକେ କେହି ନାଇଁ ଭୁଲି। ଆଜି ଯାଏ 25 ବର୍ଷ, ଆଜି ଓଡ଼ିଶାରେ ଯାହା ବି ହେଇଛେ ଡେଭଲପମେଣ୍ଟ, କଂଗ୍ରେସ କିଛି କରିଥିଲା, ବହୁତ କିଛି ଜିନିଷ ଇନଫ୍ରାଷ୍ଟ୍ରକ୍ଚର ସେ ଏଠି ବିଲ୍ଡଅପ୍ କରିଥିଲା, ଯେତ୍କି ବି ଆମର ମାନେ ବଡ଼ ବଡ଼ ଇନଷ୍ଟିଚ୍ୟୁସନ୍ ଅଛେ, ସେ ବିଷୟରେ ମୁଇଁ ଭିଡ଼ିଓ ନେଇକିରି ପରେ ଆସବି, ଏଜୁକେସନାଲ ଭିଡ଼ିଓ ମାନେ। କିନ୍ତୁ ଲାଷ୍ଟ 20-25 ବର୍ଷନୁ ନବୀନ ବାବୁ ଯେତ୍କି ବି ଯାହା ବି କରିଛନ୍, କମ୍ ବେଶୀ କିଛି ସେ କରିଛନ୍। ତାଙ୍କର ଆଇଡ଼ିଆ ଅଛେ, ଲୋକ୍ ତାଙ୍କର ହୃଦୟରେ ରଖିଛନ୍। ତମେ ବଡ଼ ବଡ଼ ସପନା ଦେଖଲା ବିଜେପି ବାଲେ ବୋଲିକିରି ଆଜ୍ ସେମାନେ ଅପୋଜିସନରେ ଅଛନ୍। ଲୋକ୍ ବିଜେପିକେ ଭୋଟ ଦେଇଛନ୍। ଆଉ ଇଟା ଆଶା ରଖିଛନ୍ ଯେ ବିଜେପି ଆମର୍ ଲାଗି କିଛି ବେହତର କରବା ବୋଲିକିରି। ଆଉ ଯଦି ଆଜ୍ଞା ତାଙ୍କର ଏତ୍କି ବି କରି ନାଇଁ ପାରଲେ ନା, ଏ ଜେଟିଏସ୍ ସ୍କିମାଟିକ୍ ଇ ଭୁଆଁ ଯଦି ବୁଲାଲେ, ରେଗୁଲାର ଦରମା ଦେବାର୍ ଲାଗି ଚେଷ୍ଟା କରୁନ୍। ପହଲା ନୁ, ପହଲା ରିକ୍ରୁଟମେଣ୍ଟରୁ ଜେଟି ହିସାବରେ ରିକ୍ରୁଟ କରୁନ୍, ଯେନ୍ତା ବିଜେପିକେ ହୃଦୟରେ ବସାବେ ଲୋକ୍ ଯେ ଆମର୍ ଲାଗି ସରକାର କରୁଛେ ବୋଲିକିରି। ଆର୍ ଫ୍ରି ମାଇଣ୍ଡ ହେଇପାରବା, ବିନା ଟେନସନରେ ଯଦି ସ୍କୁଲକେ ଗଲା ଟିଚର ବେଲେ ଭଲସେ ଏଜୁକେସନ୍ ଦେଇପାରବା। ଟଙ୍କା 10,000 କି 11,000 ଦେବେ ଆଜ୍ଞା, ହେଁ, ସେ ତ ଚାଷ୍ କାମ କରବା, ହେଁ, ଅଲଗା ଧନ୍ଦା କରବା। ସେ ଟିଚର କେନୁ ପଢ଼ାବା ସେ ପରିବାର ନେଇକିରି? ଫେର୍ ଅଦର ଡିଷ୍ଟ୍ରିକ୍ଟରେ ଆପଣ ଦେଇ ଦଉଛନ୍, କାହିଁ କାହିଁ ଦୂରେ ପିଲାମାନକେ ମିଲିଛେ। ଅଦର ଡିଷ୍ଟ୍ରିକ୍ଟରେ କାଁ କରି ହେଲା? ପହଲାରୁ ଯଦି କ୍ଲିୟର କରି ଦିଆ ହେଇତା ଯେ ଷ୍ଟେଟ୍ ୱାଇଜ୍ ମେରିଟ୍ ବୋଇଲେ ଯେ ସମସ୍ତେ ନିଜ ନିଜର ଗାଁରେ ପକେଇଥିତେ, ନିଜ ନିଜର ଜାଗାରେ ପକେଇଥିତେ, ଡିଷ୍ଟ୍ରିକ୍ଟରେ ପକେଇଥିତେ। ଡିଷ୍ଟ୍ରିକ୍ଟ ୱାଇଜ୍ ବୋଲି ଦେଇଥିଲ, କନଫ୍ୟୁଜନ୍ ଥିଲା ସେତେବେଲେ ବି ବୋଲିକିରି ଚାକିରି ଗୁଟେ ହଉ ତ ଭାଇ, ଦୂରେ ହେଲେ ବି ବୋଲିକିରି ସମସ୍ତେ ପକେଇଛନ୍। ସେଥିର୍ଲାଗି କେତେ ପିଲା ସଫର ହେବେ? ପିଲା ସଫର ନାଇଁ ହନ୍, ପିଲା ସଫର ନାଇଁ ହନ୍, ସେ ଷ୍ଟୁଡେଣ୍ଟ ପିଲାମାନେ ସଫର ହେବେ, ସେ ଷ୍ଟୁଡେଣ୍ଟ ମାନେ ସଫର ହେବେ। ଯେଟି ସପର୍ ନାଇଁ ହେ। ଦୂରେ ରହବା ବୋଲେ ସେ ମେଣ୍ଟାଲି ଡିପ୍ରେସନରେ ଥିବା, ସେ କାଏଁ ଏଜୁକେସନ୍ ଦେବା? ଫେର୍ ଅଲଗା ଭାଷାରେ। ଧରନ୍ତୁ ଗୁଟେ ମୁଇଁ ସମ୍ବଲପୁରିଆ ପିଲା, ମୁଇଁ ଯଦି କଟକ ସାଇଡ଼୍ରେ ଯଦି ମୁଇଁ ପାଇଲି କି ନବରଙ୍ଗପୁର, କେନ୍ସି ବି ମାନେ ପ୍ରପର୍ ଓଡ଼ିଆ କହୁଥିବାର ଜାଗାକେ ମୁଇଁ ଗଲି, ନିଶ୍ଚିତ ଭାବରେ ମୋର୍ ପଢ଼ାବାରେ ଟିକେ ମେ ବି କମି ହେଇପାରେ। ମୋର୍ ଦକ୍ଷତାରେ କିଛି କମି ନି ଥିବା, କିନ୍ତୁ କମ୍ୟୁନିକେସନ୍ ସ୍କିଲ୍ ମୋର୍ ସେନେ ମାର୍ ଖାଇବା। କିମ୍ବା କଟକ ସାଇଡ଼୍ରୁ ଆସଲେ ଆମର୍ ପିଲା ଛୁଆଙ୍କୁ ପଢ଼ାବାରେ ତାଙ୍କର ମାନେ କମ୍ୟୁନିକେସନ୍ ସ୍କିଲ୍ର ଡିଷ୍ଟାନ୍ସ ହେବା, ଭଲସେ ଏଜୁକେସନ୍ ଦେଇ ନି ପାରନ୍, ଛୁଆଙ୍କୁ ଅସୁବିଧା ହେବା ଇ ଚକରରେ। ପହଲାରୁ ଯଦି ମେରିଟ୍, ଷ୍ଟେଟ୍ ୱାଇଜ୍ ମେରିଟ୍ ବୋଲିକିରି ପୁରା କ୍ଲିୟରଲି କହିଦେଇଥିଲେ, ପିଲା ସବୁ ନିଜ ନିଜ ଡିଷ୍ଟ୍ରିକ୍ଟରେ ପକେଇତେ ଆର୍ ପାଇଥିତେ। ଛାଡ଼ୁନ୍, ଯାହା ବି ହେଲା, ଆପଣ ଆଉ କେନ୍ସି ୟୁଟ୍ୟୁବର ମାନଙ୍କୁ ମୋର ଅନୁରୋଧ ହେ ଯେ ଆପଣମାନେ ଇ ବିଷୟ ଏତେ ସେନ୍ସିଟିଭ୍ ଇସ୍ୟୁରେ ଭିଡ଼ିଓ ନାଇଁ ବନଉନ୍, ପ୍ରୋସେସ୍କେ ଲିଙ୍ଗରିଂ ନାଇଁ କରୁନ୍, ଜଏନିଂ ହେବାର୍କେ ଦଉନ୍। ନମସ୍କାର। Hi friends, welcome to Dev Kumar Official YouTube channel. ଏଇଠି ଆପଣମାନେ ପାଇପାରିବେ all types of educational and informational videos like general science, politics, civics, current affairs, foreign relationship, defense, employment news and all types of informational videos. ଏଇଭଳିଆ ଯଦି ଭିଡ଼ିଓ ଆପଣମାନେ ଚାହୁଁଛନ୍ତି ତ ପ୍ଲିଜ୍ ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କରିଦେବେ। ନମସ୍କାର।